ଫ୍ରେଣ୍ଡସ୍, ମୁଇଁ ପ୍ରୀତି ସ୍ୱାଗତ କରୁଛେଁ ଆପଣମାନକେ ଆମର୍ ଚ୍ୟାନେଲ୍ ନିକେ। ଯେନ୍ମାନେ ଚ୍ୟାନେଲ୍ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରୁନ୍। ଆଏଜ୍ ହଉଛେ ଏଟା 7 ତାରିଖ। ଆମେ ବାହାରି ଗଲୁ ଘରକେ ଯିବାର୍ ଲାଗି। ତ ଖାନା ପିନା ଏଟା ସରିଗଲାନ, ଆଉ ଏଟା ମଙ୍କି ମାନଙ୍କର ଲାଗି ଖାନା ଭରା ହଉଛେ। ସବଜି ମାନେ ଯାହା ଥିଲା ସବୁ ଏଟା ଭରି ଦେଇଛେନ, ଆଉ ଏଟା ବନାନା ବି ନେଇକରି ଆଇଛନ୍ ବାବୁ, 2 ଡଜନ କେତେ ଆଣିଛନ୍ ଗା ଏଟା। ତ ଗଲା ବେଲେ ଖାଇବାର୍ ଲାଗି ଦେମୁ ସେମାନକେ। ସବୁଥର ତ ଦେସୁଁ, ଆପଣମାନେ ଦେଖିଛନ୍ ବ୍ଲଗ୍ରେ ଆମର। ତ ଗଲା ଥର ଯେନ୍ ଆମେ ଗନୁ ହେତ୍କି ନା ବହୁତ ସାରା ଭେଟଲୁ, ତ ଗୁଟେ ଜାଗା ନେ ଦେନୁ, ବାକି ମାନକେ ଆଉ ଦେଇ ବି ନି ପାରଲୁ। ତ ହେଥିଲାଗି ଏଟା କେଲା ବି ଘିନି କରି ଆନଲେ ଯେ ଯଦି ବେଶୀ ଭେଟମା ତ ଦେମା କହିକରି। ତ ଚଲୋ, ଆମର ସାଙ୍ଗେ ବନି ରହୁନ୍ ବ୍ଲଗ୍ରେ। ଆମେ କାହେଁ ଲାଗି ଘରକେ ଯାଉଛୁଁ ସେଟା ତ ଆଗାଡ଼େ ଦେଖିଲେ ହିଁ ଆପଣମାନେ ଜାନିପାରବେ। ତ ଠିକ୍ ଅଛେ, ବ୍ଲଗ୍କେ କଣ୍ଟିନ୍ୟୁ କର ଆପଣମାନେ। ଆଉ ମୁଇଁ ବି ଏଟା ଜଲ୍ଦି ଜଲ୍ଦି ଫଟାଫଟ ଭରି ଭୁରା ଦେସି, ଆମକେ ବି ଲେଟ୍ ହେବା ଯିବାର୍ ଲାଗି, ହେନ୍ତି ହିଁ 12:30, 1 ବଜିଗଲାନ। ମଙ୍କି ମାନକେ ଆଉ ନି ଭେଟଲୁ ନ, ତ ସେନେ ଗାର୍ଡ ଅଛନ୍, ତାଙ୍କେ ଦେଇଦେଲୁ। କାଲି ଇନେ ପ୍ରାୟ ଭେଟସୁ ନା, ତ କେନ୍ସି ନ ଭେଟି ନି ପାରଲୁ, ବୋଇଲେ ଗାର୍ଡ କେ ଦେଇଦେଲୁ, ଖାଇବାର୍ ଲାଗି କହିକିନା, ତ ହଁ କହିଲେ ସେ ରଖି ପକାଲେ, ତ ଆସିଲେ ଦେବେ। ଆଉ ଆମେ ତ କେନ୍ସି ନ ଭେଟି ନି ପାରଲୁ, ଏତ୍କି ସାରା ଖାନା ଆଣିଥିଲୁ, ବଟ୍ ଭେଟି ନି ପାରଲୁ। ଯେବେ କିଛି ନି ଆଣିଥିଲୁ, ସେଥର କେତେ ସାରା ଭେଟସୁ ପୁରା। ଭେଟଲୁ, ଆଗେ ବାବୁ ଦଉଛନ୍ ଖାଇବାର୍ ଲାଗି ସମସ୍ତଙ୍କୁ ହେବା ଲାଗି। ଦେଖ, ପାସ୍କି ଆସିଯିବେ। ସରିଲା? ଦେଇ ଦିଅନ୍ତୁ ସବୁ। ଇଟାକେ ଦେଇଦିଅ କା ଗୁଟି। ଇଟାକେ ପାଖରଟାକେ ନିହା ଦିଅ କା, ପାଖ। ସରିଲା? ସରିଲା ହେଲେ ଚલો। ଫ୍ରେଶ୍ ହେଇକରି, ଶାଢ଼ୀ ବି ଚେଞ୍ଜ କରି ପକାଲିନ। ଆଉ ଏଟା ବାହାରୁଛେ, ମୁଇଁ ଏଟା ପାର୍ଲର ଟିକେ ଯାଉଛେ, ଥ୍ରେଡ଼ିଂ ଟିକେ କରବାର ଅଛେ। ତ ଚલો, ବନି ରହ ବ୍ଲଗ୍ରେ। ପାର୍ଲରନୁ ଆସ୍ଲୁ ଆଉ ଏଟା ଡାଇରେକ୍ଟ ରଙ୍ଗିଆମୁଡ଼ା ଆସିଗଲୁନ। ଆଉ ଏଟା ସମସ୍ତେ ଜମିଛନ୍, କାଁ ହେଲା ଜମିଛନ୍ ସେଟା ତ ବ୍ଲଗ୍ଟାକେ ଦେଖିଲେ ଜାନିପାରବେ, ଆଉ କିଏ କିଏ ଆଇଛନ୍ ସେଟା ବି ଆଗାଡ଼େ ଦେଖିଲେ ହିଁ ଜାନିପାରବେ ଆପଣମାନେ। ଆଉ ଏଟା ଦେଖୁନ୍, ଏଠାନେ ରନ୍ଧାବଢ଼ା ଲାଗି ଶାଗ୍ ତୁନ୍ ବି କଟା ହଉଛେ। ପହଞ୍ଚିଲେ କୁନୁଆ, ଆଇଲେ କୁନୁଆ, ମାର ବୁକା, ଗଲେ କୁନୁଆ, ଦାଢ଼ିଆ ବୁକା, କାଏଁ କହେସନ୍, କାଏଁ କହେସନ୍ ବଡ଼ମା? ଏ ବଡ଼ମା, କାଏଁ କହେସନ୍ ଟିକେ କହିଦିଅ। ଆଇଲେ କୁନୁଆ, ମାରଲେ ବୁକା, ହେଁ? ଭାଗଲେ କୁନୁଆ, ଭାଗଲେ କୁନୁଆ, ଜିଇଁଲା ବୁକା। ଚଷମା ଦେଖୁଛ? ଚଷମା କିଏ ଘିନିଦେଲା କହିଦେ ଟିକେ। ବଡ଼ି ମିମି କି? କିଏ ଘିନଲା? ଆଉ ଆଇଲା ରେ ମାଝି। ବୋଲେ ତା। ଆନ ଚୁଡ଼ା। ହେଁ? ଆଇଲା। କିଏ ଘିନିଦେଲା କହ? ତିନ୍ ବେଲକେ ଓଡ଼ିଆ। ଓ କौन है? କାଁ କହୁନ ଏଠି ବଡ଼ ମା ଦେଖ। ଆଦେ ଆଉ ବି କୁନୁଆ ଆସିକରି ପହଞ୍ଚି ଗଲେନ ଏଇଟା। ଆମେ ବି ଅଛୁ ସାଙ୍ଗେ। ସଲାମ, ସଲାମ। ବେଟୁ। ଆଉ ଏଇଟା ବାଟ ଦେଖା ଦେଇଛନ୍ ଚାଟି ଶାଗ। ଚାଟି ଶାଗ ବାଟ ଦେଖା ଦେଇଛନ୍। ଆଉ ଆଦେ ବର୍ଷା ନୂଆ କୁର୍ତ୍ତି ପିନ୍ଧଛନ୍, ଏଇଟା ରାୟଗଡ଼ ନେ ଘିନିଥିନୁ ଆମେ, ଆଉ ଭିଡିଓ ଦେଖେଇ ନି ପାରଲୁ। ଇନେ ଆମେ ଏଟା ଯାହା ଅଛୁଁ, ମୋର୍ ବାପାର ଭାଞ୍ଜି, ଭଞ୍ଜା, ଭଞ୍ଜା ଜୁଏଁ, ତାରପରେ ନାତେନ୍, ବେଟି, ଜୁଏଁ, ସବୁ ଏଟା ଅଛୁଁ। ହେଟା ବବା ଆଏସନ୍ ଛତନପାଲିର। ଆଉ ଏଟା ଦେଖୁନ୍ ସମସ୍ତେ। କାଁ କରି ଆଇଛ ଯେ କହିଦ ଟିକେ। ଆଇଛୁ ବୋଲି। କାଁ କରି ଆଇଛ ଯେ କହ, ଏତେ ଲୋକ ନୁଆ ଆମର ଘରକେ। ଆଏଁ? ବୁଢ଼ୀ ମାକେ ଟିକେ ଡେଗେଇ ଦମୁ, ଆମେ ତ ଡେଗି ନି ପାରବା, ତ ବେଲେ ଆମେ ଏଥିର୍ ଲାଗି ଆଇଛୁ ନା ବୁଢ଼ୀ ମା? ହଇ ଗୋ ପରି। ଆମେ ସଭେ ଜମିଛୁଁ, ଆଉ ମା ତ ରହୁଛନ୍ ଦେଇ ଗୁଡ଼ାକ। ଆଉ ଫଟୋ ହଉଛନ୍ ଯେ କିଏ କାଁ କାଁ କରୁଛନ୍। ଆରେ ଫଟୋ ହଉଛୁ। ଆଉ ଆରେ ଆମର ବୁଢ଼ୀ ହେଲାନ। ଆନ ଫଟୋ ଗୁଟେ ହେମା। ଫଟୋ ଗୁଟେ ହେମା କଲେ ନି ହେବା ବିଲକୁଲ। କିଏ ପରେ? ଆଇ ଫଟୋ ହେମା। ପୁରା ମାନେ ଆମର ସବୁ ଯାହା ଭାଇ, ମାନେ ଭାଇ ବହେନ ଅଛୁଁ ଭିତରୁ ଟିକେ ବହୁତ ଜ୍ଞାନ ବାଣ୍ଟସି ତ, ଜ୍ଞାନ ବାଣ୍ଟସି, ଜ୍ଞାନ। ଆରେ, ଆରେ, ଦେଖ। ବୁଢ଼ୀ ହେ ଗୋ, ବୁଢ଼ୀ ହେ। କାଲ ଦେଖ ବଲସୁ। ବସା। ବହୁତ ଜ୍ଞାନ ବାଣ୍ଟସି ସେ। ଆଉ ଏଇଟା ଆମେ ସବୁ ବହେନ ଗୁରାକ, ଖାଲି ଜଣେ ମିସ୍ ଅଛେ ଏଥି ଭିତରେ, ବାକି ସଭେ ଜମିଛୁଁ। ଆରେ ସଭେ ଖାସଲେ ନଡ଼ିଆ। ଆଉ ସବୁ ସଢ଼ୁ ଗୁରା ଯାଇଛନ୍, ସେ ଗୁରାକ ସେଦି ବୁନ୍ଦି ସେଉ ଛାନୁଛନ୍, କାଁ କାଁ ଯେ ସିଆଡ଼େ ଭାଗିଛନ୍। ଆମେ ଗୁରା ଏନେ ମଜା ମସ୍ତି କରୁଛୁଁ, ଏଖେନ୍ ଖାନା ପିନା କରମୁ। ମୋର୍ ଝିଅ ବି ପଲେଇ ଆଇଲା। ଚଲୋ ଖାଏମା ତନେ ହେନ୍ତା ଥି। ଆଉ ଇ ଦୁଇ ପାୟଲ ଆଉ ପ୍ରିୟଙ୍କା ରାନ୍ଧିଛନ୍ ଏଖେନ୍, ଖାଏମୁ କେନ୍ତା ଭଲ୍ ନି ଲାଗଲା କରି, ଭଲ୍ ଲାଗଲା କରି ଦୁଇଟା ଦୋଷ। ଏ ବର୍ଷା, ଭଲ୍ ଲାଗଲା ନାଇଁ କହ। ନି, ଭଲ୍ ନି ଲାଗଲେ କାଁ କର୍ମା ଟା କହ। ଫାଇନ୍ ଦେବେ ଦୁଇଟା। କିଏ ରାନ୍ଧିଛେ କହିକିରି କହିଦେବ, ମୋର୍ ନାଁଟା କହିଛନ୍ ଯେ ଆମେ କହିଦେମୁ କିଏ ରାନ୍ଧିଛେ ଟା। ଖାଇବ ବାହାରଲେ। ଚଲୋ, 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 ଖାଏମା, ଚଲୋ। ଆଉ ଏଇଟା ଦେଖୁନ୍, ଖାନା ପିନା କରୁଛୁଁ। ଆଉ ପ୍ରିୟଙ୍କା, ପାୟଲ ଏଇଟା ସମସ୍ତେ କିଏ ଆନ୍ କହୁଥିବେ, ତ ବୁଢ଼ୀ ମା ଯେନ୍ ଅଛେ, ମୋର୍ ବାପାର୍ କାକି, ତାର୍ ବେଟିର ବେଟି ମାନେ ଆନ୍ ହେଟା ସବୁ, ମାନେ ମୋର୍ ଝିଅର୍ ବେଟି ଗରା କହ। ଆଉ ଏଇଟା ତାପରେ ଫୁଲ୍ ମାଲ୍ ମୁଲି ଗନ୍ଥା ଗୁନ୍ଥି ହଉଛେ। ସବୁ ଭାତ ଖାଇଦେବ, ତାକେ 100 ଟଙ୍କା ଦେବି। ମୋର୍ 2 ବର୍ଷ ହେବା। ମୁଇଁ ଭରତ ବାଗିର କଥା କହୁଛେଁ, ଆଉ ତୁମର ଏନ୍ତା ଖଲି କଥା ନି କହେବା। ଟନେ ଟନ୍ ଖଲେ ଖାଏବ, ଦେଖ। ସେନୁ ଆସ୍ଲେ, ଇଟା ଆମେ ମାଲାମୁଲି ଗନ୍ଥା ଗୁନ୍ଥି ନିହା ସାର୍ନ, ଇଟା 11, 11:30 କେତେ ହେଇଯାଇଥିଲାନ। ତାପରେ ଖାନା ପିନା କରିକିରି ଗପ ସପ ହେଲା, ତାନେ ଶୁଇନୁ, ଫିର୍ ଦେଖାମା ନେକ୍ସଟ ମର୍ଣ୍ଣିଂରେ।